ଗୁଡ୍ ମର୍ଣ୍ଣିଂ ଏଭ୍ରିୱାନ୍, ଜୟ ଜଗନ୍ନାଥ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ଆପଣମାନେ ବହୁତ ସାରା ଭଲ୍ ଥିବେ। ମୁଇଁ ବି ବହୁତ ଭଲ୍ ଅଛେଁ। ଆଉ ମୁଇଁ ଭିଡ଼ିଓ ଦେଇ ନି ପାରୁଥାଇ, ସେଥିଲାଗି ଆପଣମାନଙ୍କୁ ମୁଇଁ ସରି କହୁଛେଁ। କାଏଁ ଯେ କି ମୋର୍ ଝିଅର ପରୀକ୍ଷା ଥିଲା। ଆପଣମାନଙ୍କୁ ମୁଇଁ ଫାର୍ଷ୍ଟ ଗଲା ଭିଡ଼ିଓରେ ବି କହିଥିଲି, ବୁଇର ଏକ୍ଜାମ୍ ଯଦି ଥିବା ବେଲେ ସେ ଭିଡ଼ିଓ ଏଡ଼ିଟ୍ ନାଇଁ କରିପାରେ, ସେଥିଲାଗି ବୋଲି ମୁଇଁ ନି ଦଉଥାଇ। ଆଉ ଇନୁ ଆଡ଼କେ ସବୁଦିନ ରନିଂ ହେବା ଭିଡ଼ିଓ ଆପଣମାନେ ଦେଖିବେ। ଆପଣମାନେ ଯୋଡ଼ି ହେଇକି ରହୁନ୍ ମୋର୍ ଭିଡ଼ିଓରେ, ଆଉ କେନ୍ତା ଲାଗୁଛେ କହେବେ। ଆଉ ଦେଖୁନ୍, ଆଜି ମୁଇଁ କାଣା କାଣା କରୁଛେଁ। ସକାଲୁ ଗଧା ପଧା ସବୁ ସାରିଦେଲି, ପୂଜା ପାଠ କରିଦେଲି, ମନ୍ତ୍ର ଟିକେ ଆଜି ପଢ଼ଲି। ବହୁତ ଦିନ ପରେ ଗୁରୁ ମନ୍ତ୍ର ପଢ଼ଲି। କାଏଁ ହେଲା ଯେ କି ଗାଧି କରି ସବୁଦିନ ହରବର ହେଇକରି ପୂଜା ପାଠ କରବାକେ ପଡ଼େ। ଆଜିକା ସୁସ୍ଥରେ ଟିକେ କଲି ସବୁ ଜିନିଷ୍, ସେଥିଲାଗି ମତେ ବହୁତ ଭଲ୍ ଲାଗଲା। ଆଉ ମନ୍ତ୍ର ଫନ୍ତ୍ର ଟିକେ କଲି। ଆଜି ଚାଲୁନ୍, ବ୍ରେକଫାଷ୍ଟ ମୁଇଁ କାଣା ବନଉଛେଁ ଟିକେ ଦେଖମା, ଠିକ୍ ଅଛେ। ଦେଖୁନ୍, ଇଟା ଆମେ ଗୁଟେ ରେମେଡିଟେ ଟ୍ରାଏଲ୍ କରୁଛୁଁ ଆମର୍ ବୁଇର୍ ବାଲ୍ ଲାଗି। ବାଲ୍ ଯେନ୍ଟା କି ବହୁତ ଝଡୁଛେ ଆର୍ ବହୁତ ପତଲା ହେଇଯାଉଛେ। ବହୁତ ଦିନ ହେଲାନ ତାର୍ ବାଲ୍ ଲାଗି ଆମେ ନିକେ ବହୁତ ଜିନିଷ୍ ଟ୍ରାଏ କଲୁଁ, କିଛି କାମ୍ ନି ଦେଲା। ୟୁଟ୍ୟୁବରୁ ଦେଖଲୁଁ, ସମସ୍ତଙ୍କୁ ପଚରାଲୁଁ, ସବୁ ପ୍ରକାର ତେଲ୍ ବି ୟୁଜ୍ କଲୁଁ, ଲାଷ୍ଟ ଡକ୍ଟର ବି ଦେଖାଲୁଁ, ଡକ୍ଟର ବି କିଛି କାମ୍ ନି ଦେଲା। ଏନ୍ତା ଇଟା ଗୁଟେ ରେମେଡିଟେ ଦେଖୁନ୍, ଆମେ ଗୁଟେ ଭାବଲୁ, ଇଟା ତ ପୂର୍ବେ ଲଗଉଥିଲେ, ଆପଣମାନେ ବି କିଛି ଲୋକ ଜାଣିଥିବେ, ଯେନ୍ଟା କି ପୂର୍ବରୁ ତାମାନେ ଲଗଉଥିଲେ ସମସ୍ତେ ରିଠା, ଅଏଁଲା, ବାହାଡ଼ା, ମେଥି, ଇ ସବୁ ଜିନିଷ୍ ତ ଆପଣ ଜାଣିଥିବେ ନା। ଇଟା ମୁଇଁ କାଲି ରାତି ଆମେ ସବୁ ତାକେ ରେଡି କରିଦେଲୁ, ଆନଲୁ ଆଉ ବତରେଇ ଦେଲି ରାତିନୁ। ଆଉ ତାପରେ ଇଟାକେ ଗ୍ରାଇଣ୍ଡିଙ୍ଗ କରିଦେମି। ଦେଖୁନ୍, ଗ୍ରାଇଣ୍ଡିଙ୍ଗ କଲା ପରେ ଇଟା ବହୁତ ଫେପଲାସି ହେଲା, କାଏଁ ହେଲା ଯେ କି ରିଠା ଅଛି କିନି, ରିଠାଟା ଫେପଲାସି। ବେଲେ ଆମେ ଦେଖୁନ୍, ଇଟା ବନେଇ ଦେଖମି, ଲଗେଇ ଦେଖମି ମୋର୍ ଛୁଆର୍ ମୁଡ଼େ। ତାପରେ କାଣା ହେଲା, କାଣା ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରମି। ଆର୍ ଇଟା ଲଗାଲେ ଆକ୍ଚୁଆଲି ଆପଣଙ୍କୁ କଣ୍ଡିସନର୍ ଦରକାର ନି ପଡ଼େ, କିମ୍ବା ଆପଣ ଯେନ୍ ତାମାନେ ଆମେମାନେ ଯେନ୍ ତାମାନେ ଏବେ ଲଗଉଛନ୍, ଲିଭନ୍ ହେଲା କି ଆର୍ ବି କାଣା ଯେନ୍ ଲୋକ ଲଗଉଛନ୍, ଏଟା ମାନେ ଦରକାର ନି ପଡ଼େ ବୋଲି ମୁଇଁ ଜାନସି। ସମସ୍ତେ ବି କହେସନ୍ ଦରକାର ନି ପଡ଼େ ବୋଲିକିରି। ଆର୍ ମୁଇଁ ତ ଏଇ ସବୁ ଜିନିଷ୍ ନି ଲଗାଏ ବୋଲୁ ତ, ଲିଭନ୍ ଫିଭନ୍ ନି ଲଗାଏ। ମୁଇଁ ଜଷ୍ଟ ନଡ଼ିଆ ତେଲ୍ ମୋର୍ ଲାଗି ଭଲ୍ ଆଏ ବୋଲି ଭାବସି। ହେଥିଲାଗି ମୋର୍ ବାଲ୍ ଟିକେ ନି ଝଡ଼େ। ଆମର୍ ବୁଇକେ ବି ନଡ଼ିଆ ତେଲ୍ ଲଗେଇ ଦେଖୁଛେଁ ତ କାଣା ହଉଛେ ଦେଖୁନ୍, ନାଇଁ କେଁ? ଠିକ୍ ଅଛେ। ଦେଖୁନ୍, ଇଟା ମୁଇଁ କାଲିକା ବିରି ଚାଉଲ୍ ବତୁରେଇଥିଲି ଯେ ନିକେ, ଚକେଲ୍ କଲି, କମ୍ ନା ବିରି ଚାଉଲ୍ ବତୁରେଇଥିଲି। ଆଉ କାହିଁକି ସକାଲୁ ଜଲଖିଆ କାଣା କରମୁ, କାଣା କରମୁ ବୋଲି ଭାବୁଥିସି କିନି, ଏ ଭାବବାର୍ ଅପେକ୍ଷା ନିକେ ଜଲଖିଆ ବିରି ଚାଉଲ୍ ଟିକେ ଘରେ ଥିଲେ ଦେଖବ ସୁବିଧା ହେସି। ଏଟା ଅରୁଆ ଚାଉଲ୍ ଆରୁ ବିରି, ଆଉ ଇଟା ଅରୁଆ ଚାଉଲ୍ ଆରୁ ବିରି ବତୁରେଇ ଦେଇକରି ନିକେ, ବତୁରେଇ ଦେଲି। ଆଉ କାଲିକା ଏଟା ବଟେଇ ଆନଲି ଯେ ବାଟି ଦେଲାକେ ବି ଭଲସେ ନି ବାଟିଛେ, ଫେର୍ କା ଘରେ ବାଟବାକେ ପଡ଼ଲା ମତେ ହେଟା। ଆଉ ଚକେଲ୍ କରିଦେଲି। ସକାଲୁ ଆଜ୍ ଟିକେ ଲେଟ୍ ହେଇଯାଇଥିଲା ନ। ଏକ୍ଚୁଆଲିରେ ଆଜି ସବୁଆଡ଼େ ବନ୍ଦ ବୋଲିକରି ନିକେ, ଛୁଆମାନଙ୍କର ସ୍କୁଲ ସ୍କୁଲା ବି ବନ୍ଦ ଥିଲା। ବେଲେ ଘରେ ସମସ୍ତେ ଥିଲେ, ଟିକେ ଆଡ଼୍ ସିଆଡ଼୍ ନି ହେଇଯାଏସି ଘରେ ସମସ୍ତେ ଥିଲେ। ଆର୍ ବାବୁ ବୁଇ କୋଚିଂ ନାଇଁ କି କିଛି ନାଇଁ ବେଲେ ମୁଇଁ ସକାଲୁ ଟିକେ ଲେଟ୍କେ ହେଟା, ଆଜି ଟିକେ 6 ବାଜିଗଲା ଉଠବାଟା ମୋର୍। କାଁ କରମି ବୋଲିକରି ଏଟା ଚକେଲ୍ ଚୁକଲା ବନାଲି ଆରୁ ବାବୁକେ ଏଟା ଖାଇବାକେ ଦେଲି। ହେନ୍ତା ଏକା ଫେର୍ ଆମର୍ ନରେନ୍ ମାଉସୀ ନି ଆଇଥାଇ, କାମ୍ବାଲି ମାଉସୀ ତ ଆସନ୍ ନି ପ୍ରାୟ, ବହୁତ କମ୍ ଆଏସନ୍। ଆରୁ ଏଟା ମଜାମୁଜି କଲି ସବୁ, ଖୁରିନା ପତର୍ ଯାହା କାମ୍ ଧାମ୍ ବାସିଟା ଥିଲା ସବୁ କଲି ଆର୍ ଚକେଲ୍ ଚୁକଲା କଲି। ଆର୍ ଏଟା ସବୁଦିନ ସେଇ ପୁଟଲ୍‌କେ କେତେ ଖାଏମା ବୋଲିକରି ଭାବଲି ବଲ ତ, ଆର୍ ପୁଟଲ୍ କୁର୍ମା କରିଦେସି ବଏଲି। ପୁଟଲ୍‌କେ ପହେଲା କୁରିଦେଲି ସେ କାକେର୍ କୁରାରେ, ଆରୁ ଆଲୁକେ କୁରିଦେଲି ଆରୁ ନିକେ ବଢ଼ିଆ ଲାଗ୍ସି। ଦେଖିବେ ଦିନେ ବି ଆପଣମାନେ ଟ୍ରାଏ କରି ଦେଖିବେ ଏ ରେସିପିଟା। ପୁଟଲ୍ କୁରି କରି ଆଲୁ କୁରିଦେବେ, ସେଥିରେ ପିଆଜକେ ପୁରା ପତଲା ପତଲା କରି କାଟିଦେବେ, ଆର୍ ତେଲ୍ ଦେଇଦେବେ, ଜିରା ଦେଇଦେବେ, ଆରୁ ନିକେ ପହେଲା ଭାଜିଦେବେ। ତାପରେ ଆରୁ ଯେନ୍ତା ଯେ ଯେନ୍ ଗୁଣ୍ଡ ମସଲା ଦେସି ଦେବା, ବହୁତ ଟେଷ୍ଟ ଲାଗୁଥିଲା। ଟମାଟର ଟିକେ ପକେଇଦେବେ, ଭଲ୍ ଲାଗୁଥିଲା ବାକି ଖାନାଟା ବୋଲୁଥିଲେ ସମସ୍ତେ, ଆର୍ ମୁଇଁ ବି ଖାଇଲି, ମତେ ଭଲ୍ ଲାଗଲା। ଏକ୍ଚୁଆଲିରେ ପୁଟଲ୍ କୁର୍ମାଟା ପରଟାରେ ଖାଇଲେ ବେଶୀ ଟେଷ୍ଟ ଲାଗିଥିତା, ମୁଇଁ ଯାହା ଅନୁମାନ କଲି। ଆଉ ତାମାନେ ଭାତେ ହେତେ ଟେଷ୍ଟ ନି ଲାଗେ, ଟିକେ ପୁଟଲ୍ ରୁଟିରେ ଭଲ୍ ଲାଗ୍ବା, ପରଟା ସାଙ୍ଗେ ଖାଇବେ। ଦେଖୁନ୍, ଏଟା ନୁନ୍ ଦେଇଦେଲି, ହଲ୍ଦି ଗୁଣ୍ଡ ଟିକେ ଦେଇଦେଲି, ଆରୁ ତାହାକେ ପୁରା ଯେତେ ପାରବେ କଷି କଷି କରି, ତାମାନେ ଫ୍ରାଏ ଫ୍ରାଏ କରିକି ରାନ୍ଧବେ ତେଜି ଦେଇକରି। ଆରୁ କେନ୍ତା କରି ଆରୁ କାଣା ରାନ୍ଧମି ବୋଲି ଭାବୁଥିଲି। ଏଟା ରାନ୍ଧବାଟା ଗୁଟେ ବହୁତ ବଡ଼ ଟେନସନ୍ ନିକେ ସବୁଥିରୁ। ବେଲେ ତାପରେ ଏଟା ପୁଟଲ୍ କୁର୍ମାକେ କରିଦେମି ବୋଇଲି। ଆର୍ ଆଜି କାଁ ହେଲା ଜାନିଛନ୍ କେଁ, ଆମର୍ ଫ୍ରିଜ୍ ନିକେ ବହୁତ ଝଟକା ମାରୁଛେ। କାଣା ହେଇଛେ ସେ ଫ୍ରିଜ୍‌କେ କେନ, ମେକାନିକ୍‌କେ ଡକା ହେଲା ବି, ସେ ବେଲେ କାଣା ଆର୍ଥିଂ ଆଉ ବେଲେ କାଣା ଆର୍ଥିଂରେ କାଣା ପ୍ରୋବ୍ଲେମ୍ ଅଛେ ବୋଇଲେ, ବୋଇଲେ ଏଟା ହେଥିରେ ଟିକେ ଗୁନ୍ଦଲେଇ ହେଲି ବୋଲ ତ। ସେ ଫ୍ରିଜ୍ ଦେଖି ଆଇଲେ, ତାପରେ ସେମାନେ ସେ କହିଲେ କି ଟିକେ ଦେଖିକରି ସବୁ ଜିନିଷ୍ ଟିକେ ୟୁଜ୍ କରବେ, ନାଇଁ ହେଲେ ଝଟକା ବହୁତ ଜୋର୍ ମାରୁଛେ। ଏକ୍ଚୁଆଲି ମୁଇଁ ବି ସକାଲୁ ଯେତେବେଲେ ନିକେ କାଣା ଗୁଟେ କାଢ଼ି ଗଲି ଫ୍ରିଜ୍ କେ ନିକେ, ମାରିଦେଲା ଝଟକା ଯେ ନିକେ ବହୁତ ଜୋର୍ ହାତ୍ ଚିଆଁଲା। ହେଥିର୍ ଲାଗି ମୁଇଁ ଫ୍ରିଜ୍ ବାଲାକେ ହେଥିର୍ ଲାଗି ସାଙ୍ଗେ ସାଙ୍ଗେ ଆମେ ସଜାବାର୍ ଲାଗି ଡାକଲୁ ଯେ ସେ ହେନ୍ତା ବୋଇଲେ। ଆଉ ସବୁ ଯେତେବେଲେ ରନ୍ଧାବଢ଼ା ସବୁ ସରିଗଲା ନିକେ, ତାହାକୁ ପହେଲା ଖାଇବାକେ ଦେଇଦେଲି, ବାବୁ ଦି ବାପକେ ପହେଲା ଦେଇଦେଲି। ଆର୍ ସିଆଡ଼େ ଆମର୍ଟା ଖାନା ପିନା ବାଢ଼ୁଥିଲୁ। ଆରୁ ମିଶିକିରି ଖାଇଲେ ଭଲ୍ ଲାଗ୍ସି କି ନି କହ? ଆଉ ଆପଣମାନଙ୍କୁ କହିଦଉଛେଁ କି ସର୍ଟ ଭିଡ଼ିଓରେ ଗୁଟେ ବଢ଼ିଆ ଭିଡ଼ିଓଟେ ଯାଇଛେ, ଆପଣମାନେ ଦେଖିବେ। ଏଛେନ୍ ଯେନ୍ଟା ତାମାନେ ପପୁଲାର ଗୀତ୍ରେ ଚାଲିଛେ, ଯେନ୍ଟା କି ତାମାନେ ଟ୍ରେଣ୍ଡରେ ଚାଲିଛେ, ସେ ଗୀତ୍ ମୋର୍ ହଜବେଣ୍ଡ ବନେଇଛନ୍। ଆପଣମାନେ ଦେଖିକରି ଏନ୍ଜୟ କରବେ। କେନ୍ତା ଲାଗଲା ମତେ କମେଣ୍ଟ ମାଧ୍ୟମରେ ବତାବେ। ସେ ସଙ୍ଗର ନାଁ ହଉଛେ ଦିଲ୍ ପେ ଲଗାଏ ଛୋରିଆ। ଦେଖବେ ଆର୍ ମତେ କମେଣ୍ଟ ମାଧ୍ୟମରେ ବତାବେ। ଆର୍ ଯେତେ ସେ ପାରବେ ଆପଣ ସେ ଭିଡ଼ିଓକେ ସେୟାର ଟିକେ କରିଦେବେ। ଆରୁ ଲାଇକ୍ ଟେ, ସବସ୍କ୍ରାଇବ୍ ଟେ କରବେ, ଭଲ୍ ଲାଗ୍ସି, ଆପଣମାନେ ଏନ୍ଜୟ କରବେ ନା। ନୂଆ ନୂଆ ଭିଡ଼ିଓ ମାନେ ଦେଖିଲେ, ସର୍ଟ ଭିଡ଼ିଓ ଦେଖିବେ। ଆରୁ ଦେଖୁନ୍ ପିଲେ, ଆମେ ଏନ୍ତା କରି ସମସ୍ତେ ଖାଇସୁଁ। ବାବୁ, କେନ୍ତା ଲାଗୁଛି ଖାନା? ବୁଇ? नहीं नीरज जी, आप ऐसा कुछ नहीं करो। ଆମେ ସମସ୍ତେ ଏନ୍ତା ମିଶିକିରି ଖାଇସୁଁ। ଆମେ ସମସ୍ତେ ଏନ୍ତା ମିଶିକିରି ଖାଇସୁଁ। ଏନ୍ତା ମିଶିକିରି ଖାଇବାର୍ ଥି ହିଁ ଭଲ୍ ଲାଗ୍ସି। ଛୋଟି ଅଛେ ବୋଲି ବୋଲୁନ୍ ତ। ଠିକ୍ ଅଛେ, ଖାଇସାରିଲା ପରେ ମୁଇଁ ଆପଣଙ୍କ ସାଙ୍ଗେ କଥା ଲାଗୁଛେ। ମୋର୍ ଭିଡ଼ିଓକେ ଇନ ଏଣ୍ଡ କରୁଛେଁ। ଆପଣମାନଙ୍କୁ କେନ୍ତା ଲାଗଲା ମୋର୍ ଭିଡ଼ିଓ କହେବେ, କମେଣ୍ଟ ମାଧ୍ୟମରେ ଜଣାବେ। ଆଉ ଯେନ୍ ମାନେ ବି ଲାଇକ୍, ସବସ୍କ୍ରାଇବ୍, କମେଣ୍ଟ ନାଇଁ କରି, ସେମାନେ ପ୍ଲିଜ୍ ଲାଇକ୍ ଟେ, ସବସ୍କ୍ରାଇବ୍ ଟେ, କମେଣ୍ଟ ଟେ କରିଦେବେ ଆଉ ସେୟାର କରିଦେବେ। ଆଉ ଯଦି ସବସ୍କ୍ରାଇବ୍ କରବେ ବଏଲେ କେନ ନୂଆ ନୂଆ ଭିଡ଼ିଓ ମାନେ ଆପଣ ନିକେ ଯିବା, ଆପଣମାନେ ଦେଖିବେ। ଆଉ ଦେଖିକିରି ସ୍କିପ୍ ନାଇଁ କରବେ, ସ୍କିପ୍ କରି କରି ନାଇଁ ଦେଖିବେ। ସ୍କିପ୍ କଲେ ନାଇଁ କେ ମଜା ନାଇଁ ନ ଭିଡ଼ିଓର। ଆପଣମାନେ କେନ୍ତା ଜାନିପାରବେ ଯେ କାଣା ହେଲା ଭିଡ଼ିଓରେ ଯେ, ନାଇଁ କି ନି? ହେଥିଲାଗି ସ୍କିପ୍ ନାଇଁ କରବେ। ଠିକ୍ ଅଛି, ବାଏ।